ତ ଆଜି ଆମର୍ ସୋରୁମରେ ଏନ୍ତା କାଁ ହେଇଗଲା, ଯେନ୍ଥିର୍ ଲାଗି ମୁଇଁ ଘରକେ ବି ଆସି ନାଇଁ ପାରଲି। ତ ଜୁହାର, ଜୟ ମା ସମଲେଇ। ଆଜି ସକାଳୁ ସକାଳୁ ଆମେ ଦୁଇ ଭାଇ ଲାଗି ପଡଲୁ ଆମର୍ ବାର କାମ କରବାରେ। ପହଲା ତ ଆମେ ଆରିରେ ସାଇଜରେ ଗାତ କୁଡ଼ି ପକାଲୁ। ଗାତ କୁଡ଼ି ସାରଲା ପରେ ସବୁ ଯାକ ମେହେରା ମାନଙ୍କୁ ସାଇଜରେ ଗାଡ଼ି ଦେଲୁ। କାଇଲେ ଆମକୁ ଜଲଦି ବାର ଘୁରବାର। କାଏଁ ଯେ କି ଆମର ଗାଁରେ ଗାଈ ବଳଦ ମାନଙ୍କୁ ଚରବାର୍ ଲାଗି ଛାଡ଼ଲେନ, ଯଦି ନାଇଁ ଘୁରମୁ ତ ସବୁ ଯାକ ପରିବା ଖାଇଦେବେ। ତାରପରେ ମୁଇଁ ରେଡି ହେଇକି ପଲେଇ ଆସଲି ସୋରୁମକେ, ଆଉ ସୋରୁମ ଆସିକି ଦେଖୁଛେଁ କି ଆମର ଯେତ୍କି ପାର୍ଟସ ଅର୍ଡର କରାହେଇଥିଲା ସବୁ ପାର୍ଟସ ଅଲରେଡି ପଲେଇ ଆସିଛେ। ତାରପରେ ମୁଇଁ ଲାଗି ପଡଲି ମୋର ସବୁ କାମ କମ୍ପ୍ଲିଟ କରବାର୍ ଲାଗି, କାଇଲେ ଆଜି ଯେହେତୁ ମନ୍ଥ ଏଣ୍ଡ, ତ ମତେ ସବୁ ଯାକ କାମ ଇଭିନିଂ ତକ୍ କମ୍ପ୍ଲିଟ କରବାର ଅଛେ। ବଟ୍ କାମ କରି କରି ଗାଇସ୍ ମୋର ମାଇଣ୍ଡ ହେଇଥିଲା ନ ହ୍ୟାଙ୍ଗ, ତ ମୁଇଁ ଚା ଟିକେ ପିଇକି କରିଦେଲି ମୋର ମାଇଣ୍ଡ ଫ୍ରେଶ। ଆଉ ଆଜି ଦିନଟା ବହୁତ ହି ହେକ୍ଟିକ ଥିଲା, କାଏଁ ଯେ କି ଭାଇ ଲଞ୍ଚ ଟାଇମରେ ହିଁ ବହୁତ ସାରା କଷ୍ଟମର ଆସିଗଲେ, ଯେନ୍ଥିର୍ ଲାଗି ଆମେ ଘରକେ ସମସ୍ତେ କେହି ବି ଖାଇ ହିଁ ଯାଇ ନାଇଁ ପାରଲୁ। ତ କାମ କରୁ କରୁ ହେଇଗଲା ଲଞ୍ଚ ଟାଇମ, ଆଉ ଯେହେତୁ ଆଜି ଘରକେ ଯାଇ ନାଇଁ ପାରା, ତ ମୁଇଁ ଭାବିଲି କି ରେଷ୍ଟୁରାଣ୍ଟରେ ଖାଇଦେମି। ତାପରେ ଖାଇବା ବି ମୋର ପଲେଇ ଆସିଲା। ତାପରେ ମୁଇଁ ଖାଇ ପିଇକି ଲାଗି ପଡଲି ମୋର କାମରେ, ଆଉ କାମ କରୁ କରୁ ଭାଇ ଏତେ ହି ଟାୟାର୍ଡ ଲାଗୁଥିଲା କି ମୋର ଆଖି ହିଁ ଜଲାଉଥିଲା। ତାରପରେ ଆମେ ଇଭିନିଂରେ ବାହାରି ପଡଲୁ ଟିକେ ପକୋଡ଼ି ଖାଇବା ଲାଗି, ବଟ୍ କାଁ କରବ, ପକୋଡ଼ି ଖାଇ ଗଲା ବେଲେ ଏତେ ହି ଟ୍ରାଫିକ ଭାଇ, କାଁ ହିଁ କହିବି। ଖାଇକି ଆସିଲା ପରେ ମୁଇଁ ବସି ପଡଲି ମୋର ସେଟଅପ୍ ଲାଗି କିଛି ଜିନିଷ ପ୍ରିଣ୍ଟ କରବା ଲାଗି, ଆଉ ପ୍ରିଣ୍ଟ କରି ସାରଲା ପରେ ମୁଇଁ ପଲେଇ ଆସିଲି ଆମର ହୋମ୍ ଡେକୋର ସାମାନ ଟିକେ ଦେଖବା ଲାଗି, କାଏଁ କି ନା ବହୁତ ବହୁତ ବଢିଆ ବଢିଆ ଜିନିଷ ଘରକେ ଡେକୋରେସନ କରବା ଲାଗି ମିଲି ଯାଉଛେ। ଆଉ ଇନୁ ଆସିଲା ପରେ ଦେଖବାକେ ପାଇଲି କି ଆମର ସୋରୁମ ପୁରା ଅନ୍ଧାର, ଦେଖି ପାରୁଥିବ ଭାଇ, ଲାଇନ ହିଁ କଟି ଯାଇଛି। ଆଉ ଦେଖା ଆମର ନେକ୍ସଟ ଭିଡିଓ, ବାଏ ବାଏ ଗାଇସ୍।